ଯାତ୍ରା ପୁରା ଏତ୍କି ଭିଡ଼ ହେଇଛେ ନା, ପୁରା ମହା ମୁସ୍କିଲ ହେଇଛେ, ଜାନିଛ କି ନି? ମାନେ ଏତ୍କି ଲୋକ୍ ଆଇଛନ୍ ଭାଇ ସାହେବ, ମୁଇଁ ତ ଦେଖିକିନା ଭାଇ ପୁରା ସକ୍, ଜାନିଛ କି ନି? ଏଛେନ୍ ରଥ ଟଣା ହଉଛେ ଦେଖ। Hello guys, good morning, welcome to my new vlog. କାଲକେ ତ ଥିଲା ପୁରୀର ରଥଯାତ୍ରା, ଆଜ୍ ହଉଛେ ଆମର୍ ଇନର୍ ଯାତ୍ରା, ବେଲେ ଆମର୍ ରେଙ୍ଗାଲର ଯାତ୍ରା କହ ତ। ବେଲେ ଯାତ୍ରା ତ ସକାଲୁ ନି ହେ, ଉପର ବେଲା ହେସି। ବେଲେ ଚଲ, ଆମର୍ ଘରେ ଆଜ୍ ଯାତ୍ରା ଲାଗି କିନି ଘରେ ଆମର୍ କାଣା କାଣା କରୁଛନ୍ କିନି, ତମକେ ମାନକେ ଦେଖଉଛେଁ। ବାପା ତ ଦୁକାନେ ଥାଇକିନା ସାମାନ ଦଉଛି, ଆଉ ଭିତର ଦି କିଏ କିଏ ଅଛନ୍ ଦେଖୁ। ଆଉ ଇନେ ମା ବାଟୁଛେ ପିଠା, ଆଗାଡୁ ଦେଖମା ହେ। ଆଉ ବାଇ ଅଛେ ଇଆଡ଼େ, କାଣା କରୁଛେ? କାଣା କରୁଛୁ ଏଇଟା? ଓହୋ, ଇତାର ଭିତରୁ କିନି ସେ କୁସାରା କିନି ବାହାର କରି ସାରିଦେଲୁନ କହ ତ ପିଠା ବନାବାର୍ ଲାଗି। ଆଉ ଇଦି ମା ବାଟୁଛେ ପିଠା। ଆଜ୍ କାଁ ପିଠା ବନାବୁ ଗୋ ମା? ପନସ୍ ପିଠା। ପନସ୍ ପିଠା। ଦେଖ, ଏଇଟା ହଉଛେ ପନସ୍, ଆଉ ଏଇଟା ହଉଛେ ଚାଉଲ। ଦୁଇଟାକେ ମିଶେଇକିନା ଏଇନା ବାଟୁଛେ ମା। ଦେଖ, ଆଜ୍ ଆମର୍ ଘରେ ବନା ହେବା ପନସ୍ ପିଠା। ଆଉ ଇଦି କିଏ ଅଛନ୍ ଦେଖୁ, ଆଉ ଘରେ କିଏ କିଏ ଅଛନ୍? ଏଇଟା ତ ମୋର୍ ରୁମ୍, ମୋର୍ ରୁମ୍ ନାଇଁ, କେହି ନ, ପୁରା ଖାଲି। ଆଉ ଇ ରୁମ୍ଟା, ଓ ଭାଇ ସାହେବ, ନାନୀ ପୁରା ଦେଖ, ଯାତ୍ରା ଲାଗି ପୁରା ତାର୍ ରୁମ୍କେ ପୁରା ସଫା କରିକିନା ଧୁଇ ଧୁଆ କିନା ଭାଇ ସାହେବ ପଙ୍ଖା ଚଲେଇ ଦେଇଛେ, ପୁରା କ୍ଲିନ୍ କରିଦେଇଛେ ଦେଖ। ଆଉ ରନ୍ଧା ଘରେ ଦେଖି କିଏ ଅଛେ ଦେଖୁ, ଏ ରନ୍ଧା ଘରେ କିଏ ଥିବା? ନାନୀ ଥିବା। ଆଉ କାଁ ତୁ ରାନ୍ଧୁଛେ ଟିକେ ଦେଖୁ, କାଁ ତୁ ରାନ୍ଧୁଛୁ ରେ? ଚନା ଆଲୁ। ଚନା ଆଉ ଆଲୁ। ୱାହ, ୱାହ, ପିଠା ସାଙ୍ଗେ ମସ୍ତ ଖାଇ ହେବା, ଚନା ଆଉ ଆଲୁ ମସ୍ତ। ଆଉ କିଏ କାଣା କାଣା କରୁଛନ୍, ଚଲ ଦେଖୁଛେଁ। ଆଉ ଆମର୍ ଖୋଲା ଆଡ଼େ କିନି କିଏ କାଣା କାଣା ଖେଲୁଛନ୍ ଲେଖେ ଲାଗୁଛେ କହ ତ। ଇଆଡ଼େ ଚଲ, ଖୋଲା ଆଡ଼େ ଦେଖମା ଚଲ। ଖୋଲା ଆଡ଼େ ଦେଖ କିଏ କିଏ ଅଛନ୍ ଯେ। ଇଆଡ଼େ ଅଛେ ଛଟୁ ଆଉ ମୋର୍ ଭାଇ ଜଗନ୍ନାଥ, ଆଉ ସେଟା ହଉଛେ ନୂତନ। କାଁ କରୁଛ ବୋ ତମେ? ଫୁଟବଲ ଖେଲୁଛ? ଦେଖ, ଏରା ସକାଲୁ ସକାଲୁ ଖେଲୁଛନ୍ ଫୁଟବଲ। ଚଲ ମାର ଛଟୁ, ମାର, ମାର, ମାର। ଦେଖୁଛ ନି, ସକାଲୁ ସକାଲୁ ଖେଲୁଛନ୍ ଫୁଟବଲ। ଭାଇ ସାହେବ। ଛଟୁ ଆଉ ଜଗା, ତୁମର ଘରେ କାଁ ପିଠା ବନଉଛ ବୋ? ପନସ୍ ପିଠା। ପନସ୍ ପିଠା ତୁମେ ହେ କାଁ ହୋ? ହେଁ? ଆଉ ଚିକୁ, ତୁମର ଘରେ କାଁ ପିଠା ବନଉଛ ହୋ? ହେଁ? କାଁ ପିଠା? ଭଲସେ କହ ବୋ। ଭୋକଲା? ହେଁ? ବରା? ବାବରା? ବାବରା ପିଠା ବନଉଛ? ଓହୋ, ଆଉ ତୁମର ନେ ବୋ, ନୂତନ? କିଛି ନି ବନାବା? ଏ ଚିକୁ, ନୂତନକେ ନେଇଯିବୁ ଆଉ ଦୁଇଟା କେତେ ପିଠା ଦେଇଦେବୁ, ହେଁ? ହେଁ? ଯା। ଯାତ୍ରା ଯୁତ୍ରୀ ହେଲା ହେଲେ କି ଘରେ ଯଦି କିନି ବାହାଘର, ବରୁଘର କି କିଛି ବି ଯଦି ଘରେ କରବ ହେଲେ କିନି, ଘରେ କିନି ପୁରା ପରିବାର ପୁରା ସଭେ ଥିସନ୍ କିନି, ବେଲେ ପୁରା ବହୁତ ମଜା ଲାଗ୍ସି, ପୁରା ବହୁତ ଖୁସି ଲାଗ୍ସି। ଆଉ ଆଜ୍ ଦେଖ ଆମର୍ ଘରେ କିନି, ପୁରା ଆମର୍ ଘରେ କିନି ସଭେ ଅଛନ୍। ଆଇ ବି ଅଛେ, ବାପା ବି ଅଛେ, ମା ବି ଅଛେ, ନାନୀ ବି ଅଛେ, ମୁଇଁ ବି ଅଛେ, ଆଉ ଭାଇ ବି ଅଛେ, ପୁରା ସଭେ କହ ତ। ଭାଇ ହଷ୍ଟେଲ ନୁ ପଲେଇ ଆସ୍ଲା, ଆଉ ବାପା ତ ଗାଡ଼ି ଚଲେଇ ଯାଏସି, ଆଜି ଗାଡ଼ି ଚଲେଇ ବି ଯାଇନି, ବେଲେ ଆଜି ଆମର୍ ଘରେ ପୁରା ସଭେ ଅଛନ୍ ଯେ ପୁରା ବହୁତ ଖୁସି ହେଇଯାଉଛେ କିନି। ଚଲ, ମା ପିଠା ବନଉଛେ, ଚଲ ଯାଉଁ ଟିକେ ଦେଖମା। ପିଠା ହେଇଗଲା ରେଡି, ଚଲ ଏଖେନ୍ ଖାମା। ଆଉ ଆମର୍ ଘରେ କିନି ଏନ୍ତା ସକାଲୁ କିନି ଯେନ୍ତା କି ଅଲଗା ଘରେ ଯେନ୍ତା କି ସକାଲୁ ନାସ୍ତା ନୁସ୍ତି ଯେନ୍ତା କରସନ୍, ଯଦି ଚାହା ଚୁହି ବନାସନ୍, ପିଠା ପୁନି ଯେନ୍ତା ବନାସନ୍, ତ ସକାଲୁ ଯେନ୍ତା ନାସ୍ତା କରସନ୍ କିନି, ଆମର୍ ଘରେ ହେନ୍ତା କରା ନି ହୁଏ। ଆମର୍ ଘରେ କିନି ସକାଲୁ ଆମେ ଭାତ୍ ଖାଏସୁଁ ଆଉ ନିଜର୍ ନିଜର୍ କାମ୍ ତିକା ପଲାସୁଁ। ଆଉ ମୁଇଁ ଯାଏସିଁ ପଢ଼ି, ମା ଘରେ ଯାଏସନ୍ ନିଜର୍ ନିଜର୍ କାମ୍, ବେଲେ ଯେ ଜାଣା କରସି କିନି, ବେଲେ ସକାଲୁ ଆମେ ଭାତ୍ ଖାଏସୁଁ ଆଉ ନିଜର୍ ନିଜର୍ କାମ୍ ତିକା ସଭେ ପଲାସୁଁ। ଆଉ ଆଏଜ୍ ବୋଲଛେ ଯାତ୍ରା ଆଏ ବୋଲିକିନା ଆଏଜ୍ ଘରେ ସଭେ ବି ଅଛୁଁ, ବେଲେ ପିଠା ପୁଠି ଟିକେ ବନେଇ ପକେଇଛୁଁ। ପିଠା ପୁଠି ଖାଇ ସାରିଲି। ଚଲ ଏଖେନ୍ ମୋର୍ ବଡ଼ମାର ତାର୍ ଝି, ବେଲେ ମୋର୍ ନାନୀ କହ ତ, ସେ କିନି କହିଥିଲା ଯେ ପନସ୍ ପିଠା ଯଦି ବନାବ ହେଲେ କିନି ଆନିଦେବ ବୋଲି କହିଥିଲା, ବେଲେ ତାର୍ ଲାଗି ଦେଖ ପେକ୍ କରିଦେଇଛେଁ ଜରିକେ, ଆଉ ଏଖେନ୍ ନେଇଦେବି କହ ତ। ବାଇକ୍ ତ ନିନ, ବପା ନେଇକିନା ପଲେଇଛେ, ବେଲେ ମତେ ଏଖେନ୍ ସାଇକେଲ ନେଇକିନା ଯାଇକି ପଡ଼ବା। ଏ ଭଗବାନ, ତାଙ୍କର ଘରେ ତ ପୁରା ଯାତ୍ରା ଲାଗି ପୁରା କୁନିଆ ପୁରା ଭରି ଯାଇଛନ୍। ଇନେ ଦୁଇ ଜଣ ଶୋଇଛନ୍, ଇନେ ଗୁଟେ, ଫିର୍ ଇଆଡ଼େ ବି ଦେଖ। ଆରେ ଚୁମକି, ତୁଇ ବି ପଲେଇ ଆଇଛୁ କି ରେ? ହେଁ? କେବେ ଆଇଲୁ ରେ ତୁଇ? ଡାକଲୁନି ବୋଇଲେ କାଁ କରମି, ମୁଇଁ ହେଲେ ନିଜେ ପଲେଇ ଆଇଲି। ଆରେ, ଆରେ, ହେଦି ବି ଦେଖ ଖାଉଛନ୍ ଭାତ୍। ଇ ତାଙ୍କର ଘରେ ପୁରା କୁନିଆ ପୁରା ଭରି ଯାଇଛନ୍। ଆଜ୍ ଯାତ୍ରା ଦେଖାବୁ ହେଁ? ନି ରେ, ତୁଇ ଦେଖାବୁ। ତୋର୍ ଲାଗି ଇହାଦେ ପିଠା ଆନିଛେଁ ଦରକା, ପନସ୍ ପିଠା। ହଁ, ହଁ, ହଁ। ପନସ ପିଠାଟା ଇନେ ଆଇଲା ଯେ ପୁରା ସବକେ ପୁରା ଭାଗ ହେଇଗଲା ପୁରା। ନାନୀକେ ପିଠା ଦେଇକିନା ମୁଇଁ ଏଖେନ୍ ହମର ଘରକେ ପଲେଇ ଆସଲି। ଆଉ ତାଙ୍କର ଘରେ ନା ପୁରା କୁନିଆ ଏତ୍କି ହେଇଛନ୍ ନା, ପୁରା ମହା ମୁସ୍କିଲ। ତାଙ୍କର ଘର ପୁରା ଭରି ଯାଇଛନ୍ ଜାନିଛ କିନି। ହଉ ଚલો, ମୁଇଁ ଏଖେନ୍ ଗଧା ଗୁଡ଼ା କରସି, ଖାନା ପିନା କରସି, ଆଉ ଯେତେବେଲେ ଯାତ୍ରା ଦେଖି ବାହାରବି କିନି, ହେତେବେଲେ ଫିର୍ ବ୍ଲଗ୍କେ କଣ୍ଟିନ୍ୟୁ କରବି। ବାଏ। ମସ୍ତ ଗଧା ବାଡ଼ା କରିକିନା, ଖାନା ପିନା କରିକିନା, ଏସେନ୍ ମୁଇଁ ଯାତ୍ରା ଦେଖି ଯିବାର୍ ଲାଗି ବାହାରି ଯାଇଛେଁ। ଆଉ ଯାତ୍ରା ଦେଖବାର୍ ଲାଗି କିନି, ମତେ ମା କେତେ ଟଙ୍କା ଦେଇଛେ ଦେଖ, 100 ଟଙ୍କା ଦେଇଛେ ଯାତ୍ରା ଦେଖବାର୍ ଲାଗି, ଜାନିଛ କିନି। ଯେତେବେଲେ ମୁଇଁ ଛୋଟେ ଥିଲି କିନି, ହେତେବେଲେ ବି ମା ପଇସା ଦଉଥିଲା ଯାତ୍ରା ଦେଖବାର୍ ଲାଗି। ଆଉ ଏଖେନ୍ ବି ଦେଖ, ଏଖେନ୍ ବି ଧୀରେ ଧୀରେ ବଡ଼ ହଉଛେଁ, ହେଲେ ବି ମା ଯାତ୍ରା ଦେଖବାର୍ ଲାଗି ପଇସା ଦଉଛେ, ଦେଖୁଛ କିନି। ହଉ ଚલો, ଏଛେନ୍ ତ ଘରେ ବି ପୁରା ସଭେ ଯାତ୍ରା ଦେଖି ଯିବାର୍ ଲାଗି ବାହାରୁଛନ୍। ଏଖେନ୍ ମୁଇଁ ବି ଦେଖ ପୁରା ଫିଟିଂ ସେ ପୁରା ଯାତ୍ରା ଦେଖି ଯିବାର୍ ଲାଗି ବାହାରିଛେଁ। ହଉ ଚଲ ଯାଉଁ, ଆଉ ଯାତ୍ରା ନେ ପୁରା ସବୁଆଡ଼େ ବୁଲାବୁଲି କର୍ମା, ଆଉ ସାଙ୍ଗମାନେ ଆଇବେ, ତାଙ୍କର ସାଙ୍ଗେ ପୁରା ଏନ୍ଜୟ କର୍ମା, ମସ୍ତି କର୍ମା, ଆଉ ପୁରା ବହୁତ ଏନ୍ଜୟ କର୍ମା ଯାତ୍ରା ନେ। ହଉ ଚଲ ଏଖେନ୍ ଯାଉଁ ଆଉ। ଓ ଭାଇ ସାହେବ, ଯାତ୍ରା ଦେଖ କେତେ ଭିଡ଼ ଅଛେ ଯେ ପୁରା ମହା ମୁସ୍କିଲ ହେ ଭାଇ। ଦେଖ, ଇନେ ବଜା ହଉଛେ ଦୁଲଦୁଲି ବଜା, ଦେଖ। ଯାତ୍ରା ପୁରା ଏତ୍କି ଭିଡ଼ ହେଇଛେ ନା, ପୁରା ମହା ମୁସ୍କିଲ ହେ, ଜାନିଛ କିନି। ଆରେ ଏତ୍କି ଲୋକ୍ ଆଇଛନ୍ ଭାଇ ସାହେବ, ମୁଇଁ ତ ଦେଖିକିନା ଭାଇ ପୁରା ସକ୍, ଜାନିଛ କିନି। ଆମର ଗାଁର ପିଲାମାନକେ ଦେଖ ଭାଇ, କେତେ ଫିଟିଂ ସେ ପୁରା ହିରୋ ଲଗେ ପୁରା ଯାତ୍ରା ବୁଲବାଲି ସବୁ ପଲେଇଛନ୍ ଭାଇ। ଦେଖ, ଆଜ୍ ତମର ନ ଯାତ୍ରା ହେ ଭାଇ, ତମର ନ ଯାତ୍ରା ହେ, ଜାନଲ କିନି? ଇନେ ଦେଖ ଛୁଆ ମାନକେ କିନି ଡଟ୍ ଆଉ ଖାତା ବାଟୁଛନ୍ ଦେଖ, ଫ୍ରି ନେଗା। ଦେଖ, ଡଟ୍ ଆଉ ଖାତା ବାଟୁଛନ୍ ଦେଖ ଛୁଆ ମାନକେ, ପୁରା ଫ୍ରି ନେଗା। ଯେ ଯେ ଯାତ୍ରା ଦେଖି ଆଇଛନ୍ କିନି, ତାଙ୍କର ଲାଗି ଦେଖ ପାଏନ୍ ପିଇବା ଲାଗି ନି ସୁବିଧା ବି ଅଛେ ଦେଖ। ଇନେ ପାଣି ବଣ୍ଟନ କରାହଉଛେ ଦେଖ। ଆଉ କେତେ ବେଲୁ ଆଇଲ? କାଣା ବଏଲ? କେତେ ବେଲୁ ଆଇଲ? ବହୁତ ଟାଇମ୍ ନୁ ଆଇଛେ, ମୋ ମାମୁଁ ଘରେ ଶୋଇଥିଲି ଟିକେ। ହେନ୍ତା ହେ? ଆରେ, ଆରେ, ଆରେ। ଆମର ସାର୍ ଆଉ ମ୍ୟାମ୍ ବି ପଲେଇଛନ୍ ଦେଖ ଜଗନି। ସାର୍, କେତେ ବେଲୁ ଆଇଲେ? ସବୁଆଡ଼େ ବୁଲଲ? ହେଁ? କାଁ କାଣା କିନଲ? କାଁ କାଣା କିନଲ? ସ୍ପିନର ଆଉ ମନଷ୍ଟର ଟ୍ରକ୍। ମୌସମ ସାଙ୍ଗେ ଭେଟ ପଡ଼ିଗଲି। ଆରେ ୟାର। କେତେ ବେଲୁ ଆଇଲ? ଜଷ୍ଟ ଏଖେନ୍। ଜଷ୍ଟ ଏଖେନ୍, ଏଖେନ୍। ଦେଖ, ମୋର୍ ସାଙ୍ଗେ ବୁଲବାର୍ ଲାଗି କେହି ନାଇଁ। ଏଖେନ୍ ମୋର୍ ସାଙ୍ଗ ପଲେଇ ଆଇଲା, ଏଖେନ୍ ଦୁର୍କୁଟା ବୁଲମୁ ଏଖେନ୍। ନାଚମୁ ଏଖେନ୍। ନାଚମା ବି ନା, ପୁରା ବହୁତ ଏନ୍ଜୟ କରମା। ଆଉ ପୁତୁରା, କେନ୍ତା ଅଛୁ ପୁତୁରା? ମତେ ଭୁଲି ଯାଇଛେ ବୋଲତୁ ନି କିନି, ହେଁ? ଆଜା ଭାଇ, ଆଜା, ଆଜା, ଆଜା। ମୀନା ବଜାରେ ପୁରା ସବୁନୁ ବେଶୀ ଭିଡ଼ ଅଛନ୍ ଭାଇ। ଦେଖ, ଇଆଡ଼େ କେତେ ଲୋକ୍ ଅଛନ୍ ଯେ। ମହା ମୁସ୍କିଲ ଭାଇ, ଲୋକ୍ ଇଥର ପୁରା ବହୁତ ଭିଡ଼ ଅଛନ୍, ପୁରା ବହୁତ। ମୀନା ବଜାର ଲାଗି ଖାସ୍ ପୁରା ଲୋକ୍ ପୁରା ବହୁତ ଭିଡ଼ ଅଛନ୍। ଇନେ ଦେଖ ଛୁଆମାନେ କେନ୍ତା ଟେକୁଛନ୍ ଯେ। ଭାଇ, ଇରା ଖୁବ୍ ମଜା ଲାଗିଯାଉଥିବ ପୁରା। ଦେଖୁଛନ୍, ପଲଟି ପଲଟି ନ ମାରି ପୁରା ଦଉଛନ୍ ରେ ଭାଇ ସାହେବ। ଇନେ ବି ଦେଖ ଛୁଆମାନେ ଏରୋପ୍ଲେନ୍ ବସିଛନ୍ ଦେଖ। ଛୁଆ ଥିଲେ ଏନ୍ତାଟା ବସବାର୍ ଲାଗି ଗୁଟେ ମଜା ଆଉ ଦେଖ। ଇନେ କାହାକେ ବେରି ଦୋ? ଓ ଲେଖ, ଏ ଭାଇ ତୁଇ, ତମେ ହି ବ୍ଲଗ ବନଉଛ କେଁ ହୋ? ଆରେ, ଆରେ, ଆରେ ନରେଶ। ଆରେ, ଆରେ ଭାଇ। ବେସ୍, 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 ବେସ୍। ଯାତ୍ରା ନା କିନି ଆଟକି ଆଟକି ପୁରା ଭିଡ଼ ହେତେ ଯାଉଛେ। ଆମେ ତ ପେଦଲ ପେଦଲ ଟିକେ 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 ପାଏ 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 ଆଗକେ ବଢୁଛୁ। ମୋର୍ ପଲଟନ ପାର୍ଟି ଦେଖୁଛ କିନି, ଏକଲା ଏକଲା ବୁଲୁଛ ୟାର ତମେମାନେ, ମନ୍ନା ଭାଇ ତମେ ଏକଲା ବୁଲୁଛ, ହେଁ? ଡାକବାର୍ ବି ନି, ଫୋନ୍ ବି କରବାର୍ ନି, ହେଁ? ଆୟ, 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 ଆୟ। ଇ ନାକି ଗୁଟେ ମୋର୍ ସାଙ୍ଗ ଅଛେ, ହେଁ? ଦେଖବ, ହେଁ? ଇଟାକେ ଦେଖ। ବବଲୁ ଦେଖବାର୍ ନି ନା ହୋ, ହେଁ? ଆରେ ୟାର, ଫୋନ୍ ଟେ ବି ମାରବାର୍ ନି। ତୁମର ଗାଁନେ ଯାତ୍ରା କି ଆମର ଗାଁନେ ଯାତ୍ରା? ନିଜର ଗାଁ ହେ, ନିଜର ଗାଁ ହେ। ନୁହେଁ, ନୁହେଁ। ନୁହେଁ, ନୁହେଁ। ନା, ତୁମର ବାଲି ହେ। ଭାଇ ସାହେବ, ମୋର୍ ଦେଖ ଜମନକିରାରୁ ସାଙ୍ଗ ମିଲି ଗଲେ ୟାର। ଆଉ କେନ୍ତା ଅଛ? ହେଁ? କେନ୍ତା ଅଛ? କେନ୍ତା ଅଛ? ବୋଲେ ଟିକେ ମିଲ ୟାର। କାଁ ଲାଗୁଛେ? ମୋର୍ ମେଛା ନି ନା ଗାଇସ୍। ଆରେ, ଆରେ, ତମର ମେଛା ନି ନ? ତମର ବି ନି ନ ଗାଏ ହୋ? ଜହର ଟୁକେଲ ଦେଖୁଥିଲେ ବେଲେ ମୁଇଁ ହେଥିଲେ ମେଛାଟା କାଟି ଦେଇଛେ। ଓ, ମାନେ ଠିକ୍ କରିଛ, ଠିକ୍ କରିଛ। ଡୋନ୍ ନାଚବି ବୋଲଛେ ମୁଇଁ। ଏଛେନ ନି ନାଚବି, ଶାଢ଼ୀ ପିନ୍ଧି ଯାଉ। ହଇ, ଚଲ, ଚଲ, ଚଲ। ଚଲ, ଚଲ, ଯାଉ ତ, ଯାଉ ତ। ଏଛେନ୍ ରଥ ଟଣା ହଉଛେ ଦେଖ। ସରି ଗାଇସ୍, କାଲକେ ମୁଇଁ ବ୍ଲଗ୍‌ଟା ଏଣ୍ଡ କରି ନି ପାରଲି, କାଏଁ ଯେ କି କାଲକେ ନି ଯାତ୍ରା ନୁ କା ପୁରା ଘରକେ ଯିବାର୍ ଲାଗି ନି ପୁରା 9 ବାଜିଗଲା, ଜାନିଛ କି ନି। ଆଉ ସାଙ୍ଗମାନେ ଆଇଥିଲେ ଏଇଠି ତ ନଚା ଡାକା କରିକିନା ସବୁଥି ବୁଲାବୁଲି କରିକିନା ଭାଇସାବ ପୁରା କହନି, ପୁରା ବହୁତ ଏନ୍ଜୟ କରିଛେଁ, ପୁରା ବହୁତ ହି ପୁରା ମସ୍ତି କେତେ କାଣା କଲୁ ଜାନିଛ କି ନି। ବହୁତ ଡ୍ୟାନ୍ସ ବି ଏତେ କରିଛେଁ ନା, ପୁରା ମହା ମୁସ୍କିଲ ହେ। ହଉ ଚଲ ଗାଇସ୍, ଆମର ରେଙ୍ଗାଲର ରଥଯାତ୍ରା କେନ୍ତା ହେଲା ଯେ ତମକେ ମାନକେ ତ ଦେଖାଲି। ହଉ ଚଲ, ଇ ବ୍ଲଗ୍‌ଟା ଇନେ ବନ୍ଦ କରୁଛେଁ। ଆଜିର ବ୍ଲଗ୍ ଯଦି ଭଲ ହେଲା ତ ଲାଇକ୍ କର, ସେୟାର, କମେଣ୍ଟ କର, ଆଉ ଚ୍ୟାନେଲ୍‌କେ ଯଦି ନୂଆ ଅଛ ସବସ୍କ୍ରାଇବ୍ କରିଦବ। ହଉ ଠିକ୍ ଅଛି, ବାଏ।